ବ୍ରେକ୍ ଉତ୍ରୁ ସ୍ୱାଗତ। ଖବରକେ ଫିର୍ମା। ୟୁଟ୍ୟୁବ ଦେଖାଲା ରୋଜଗାରର ବାଟ। ଓଡ଼ିଶା ମାଟିରେ ଫଲିଛେ କାଶ୍ମୀରର ଫଲ୍। ବରଗଡ଼ ଜିଲ୍ଲାନେ ପହେଲା ବିଦେଶୀ ଫଲ୍ ଡ୍ରାଗନ ଫ୍ରୁଟ୍ ଚାଷ କରିକି ବେଶ ନାଁ କରିଥିବାର ଜୁଆନ ଚାଷୀ ଜଟାଧାରୀ ପ୍ରଧାନ ଇହାଦେ ଫେର୍ ଥରେ ଚର୍ଚ୍ଚାରେ। କାଶ୍ମୀର ଆପଲ କୋଳି ଚାଷ କରିକି ଇହାଦେ ଲକ୍ଷାଧିକ ଟଙ୍କା ରୋଜଗାର କରୁଛନ୍ ଜୁଆନ ଚାଷୀ। ଦେଖୁନ୍ ଇ ରିପୋର୍ଟ। ୟୁଟ୍ୟୁବ ଦେଖାଲା ରୋଜଗାରର ବାଟ। ଓଡ଼ିଶା ମାଟିରେ କାଶ୍ମୀରର ଫଲ୍, ପହେଲା ଡ୍ରାଗନ ଫ୍ରୁଟ୍ ଆର୍ ଇହାଦେ କାଶ୍ମୀରର ଆପଲ କୋଳି। ଲକ୍ଷାଧିକ ଟଙ୍କା ରୋଜଗାର ସଙ୍ଗେ ଅନ୍ୟ ଜୁଆନଙ୍କର ଲାଗି ପାଲଟିଛନ୍ ଉଦାହରଣ। ଲାଲ ରଙ୍ଗର ଇ ଫଲ୍ ହେଉଛେ କାଶ୍ମୀରର ଆପଲ କୋଳି। ଦେଖବାକେ ଯେତ୍କି ସୁନ୍ଦର ଲାଗୁଛେ, ଖାଇଲେ ତାନୁ ଏତ୍କା ମିଠା। ଗୁଟେ କି ଦୁଇଟା ନାଇଁସେ, ପ୍ରାୟ 120ଟା ଗଛେ ଫଲିଛେ କାଶ୍ମୀରର ଇ ମିଠା କୋଳି। ଆପଣ ଭାବୁଥିବେ କାଶ୍ମୀରର ପାନିପାଗରେ ହେଉଥିବାର ଇ ଫଲ୍ ଓଡ଼ିଶାରେ କେନ୍ତା ହେଉଛେ? ଇଟା କିନ୍ତୁ ସତ୍। ଇ ଦୁରୁଷ୍ ହେଉଛେ ବରପାଲି କାଇସି ରୋଡରେ ଥିବାର ଜୁଆନ ଚାଷୀ ଜଟାଧାରୀକର କୋଳି ବଗିଚା। ଯେ ବି ଦେଖବାକେ ଆଉଛେ, କାଶ୍ମୀର କୋଳି କିଣିକି ନେଉଛେ। ଏନ୍ତା କି ଜଟାଧାରୀଙ୍କୁ ମାର୍କେଟକେ ବିକବାର କାଜେ ଯିବାକେ ଭି ନାଇଁ ପଡ଼ବାର୍। କୋଳିର ଦାମ ମାର୍କେଟରେ କେଜିକେ 120 ଟଙ୍କା ଥିବାର ବେଲକେ ସେ ଲୋକଙ୍କୁ 80 କି 90 ଟଙ୍କାରେ ବିକିକି ଭଲ୍ ଦୁଇ ପଇସା ରୋଜଗାର କରୁଛନ୍। 2020କେ ମାନେ ନଅଟା ଗଛ ଟ୍ରାଏଲ୍ ହିସାବେ ଆନିଥିଲି କାଶ୍ମୀରୀ ରେଡ୍ ଆପଲ୍ ବେର୍। ତାର୍ ସକ୍ସେସ୍ରେ ପହିଲା ବର୍ଷ ମାନେ 5-7 କେଜି ଲେଖା ଫଲଲା ବେଲେ, ତାପରେ ତାର୍ ସକ୍ସେସ୍ ଦେଖିକରି ଇହାଦେ 120 ଗଛ ଯୋଗେଇଛେଁ। ୟୁଟ୍ୟୁବ୍ରୁ ଦେଖିଥିଲି, ୟୁଟ୍ୟୁବ୍ରେ ବହୁତ ସେ ଫଲୁଥିଲା, ମାନେ ଗ୍ରୀନ୍ଟା ତ ଆଗରୁ ମିଲୁଥିଲା, ଥାଇ ଗ୍ରୀନ୍ଟା, ବୋଲେ ଏଇଟା ନୂଆ କରି ରେଡ୍ କାଶ୍ମୀରୀ ଆପଲ୍ ବେର୍ ଆନିଛେଁ, ଯେନ୍ଟାକି ଇହାଦେ ମାନେ ବର୍ଷେରେ ଗୁଟେ ଗୁଟେ ଗଛେ 5-7 କେଜି ଲେଖା ଫଲିଛେ। 18,000 ଟଙ୍କା ଇନଭେଷ୍ଟ କରିଥିଲି ଚାରା ଆନିକରି ବାହାରୁ। ଇହାଦେ 50-60,000 ଟଙ୍କା ବିକଲିନ, ଆର୍ ଆଗକେ ବି ବହୁତଟେ ଫଲ୍ ଅଛେ, ଲାଖେ ପ୍ଲସ୍ ହେଇଯିବା ପହିଲା ବର୍ଷେ। ଇହାଦେ ଆମର୍ ଲୋକାଲ୍ରେ ନା ପୁରେ ଆଜ୍ଞା, ଏଟା ସଭେ ଖାଇ ବସବେ। ଆରୁ ଗଛ୍ ମାନେ 2-3 ବରଷ ହେଲା ପରେ ଗୁଟେ ଗୁଟେ ଗଛେ 30-40 କେଜି ଲେଖା ଫଲସି। ଆଜି ଆମର୍ ବରଗଡ଼ ଜିଲ୍ଲାର ଗୁଟେ ଉନ୍ନତ ଚାଷୀ ଜଟାଧାରୀ ଭାଇ ଆଜକା କି ଯେ ୟୁଟ୍ୟୁବ୍ ଦେଖିକରି ଆମର୍ ବୁରୋର ଏତେ ଉନ୍ନତି କରିଛନ୍। ମିଠା ଆମେ ବୁଲି ଆସିଥିଲୁ, ଚାଷୀମାନେ ସଭେ ଦେଖି ଯାଇଥିଲୁ ଯେ କଥାତି ଅଛେ, ଚାଷୀ ଉନ୍ନତି କଲେ ଦେଶ ଉନ୍ନତି ଆର୍ ତାର୍ ସାଙ୍ଗେ ରାଜ୍ୟ ବି ଉନ୍ନତି ହେସି। ଆଉ ଇତାକୁ ଯଦି ସରକାରୀ ସହାୟତା କିଛି ଦିଆଯାତା, ତ ଇମାନେ ଯେନ୍ ଯୁବ ଚାଷୀ ଅଛନ୍, ସବୁ ଚାଷୀମାନେ ଆଗକେ ବାହାରିକରି ଚାଷ କାମ କରବାର୍ ଲାଗି ଆଗ୍ରହ ହେସନ୍। ଜଟାଧାରୀ ମାତ୍ର 10 କ୍ଲାସ୍ ତକ୍ ପଢ଼ିଛନ୍, ହେଲେ ଭି ମାସେ ଲକ୍ଷାଧିକ ଟଙ୍କା ରୋଜଗାର କରୁଛନ୍। ୟୁଟ୍ୟୁବରେ କାଶ୍ମୀର ଆପଲ କୋଳି ଚାଷ ବାବଦେ ଜାନିକି ନିଜର ଖେତେ ଚାଷ କରିଥିଲେ। କାଶ୍ମୀରରୁ ଚାରା ଆନିକି ନିଜର ଜମିରେ ଲଗେଇଥିଲେ। ଜିଲ୍ଲାରେ ପହିଲା ଥର ଲାଗି ଏନ୍ତା କାଶ୍ମୀର ଆପଲ କୋଳି ଚାଷ ହେବା ଲାଗି ଭି ଦିନ ଲୁକେ ଇଟାକେ ଦେଖବାକେ ଆଉଛନ୍। ଏବେକାର ଯୁବପିଢ଼ି ଚାଷନୁ ମୁହଁ ଫେରଉଥିବାର ବେଲକେ ପହିଲା ଡ୍ରାଗନ ଫ୍ରୁଟ୍ ଆର୍ ଇହାଦେ ରେଡ୍ କାଶ୍ମୀର କୋଳି ଚାଷ କରିକି ଅନ୍ୟ ଜୁଆନଙ୍କ ଲାଗି ଉଦାହରଣ ପାଲଟିଛନ୍ ଜଟାଧାରୀ। ଆଜ୍ ଆମେ ଆମର୍ ଘର୍ ପାଖରେ ଦାଦାଟେ ଇଟା ଚାଷ୍ କରିଛନ୍, ଇନୁ କାଶ୍ମୀରୀ ବୁରୁର। ଆମେ ଇଟା ଦେଖିଲୁ, ଟେଷ୍ଟ ବି କଲୁ, ବହୁତ ବଢ଼ିଆ ଟେଷ୍ଟି ବି ଲାଗଲା। ଦେଖିଲୁ ଯେ କମ୍ ଇନକମ୍ରେ ବି, କମ୍ ଇନଭେଷ୍ଟରେ ବି ବହୁତ ଇନକମ୍ ହଉଛେ। ଆଉ ବଢ଼ିଆ ମାନେ ନିଜେ ଗୁଟେ ସ୍ୱାବଲମ୍ବୀ ବି ହେଇପାରିଛନ୍। ଆଉ ଆଜକାଲି ପିଲାମାନେ ତ ବହୁତଟେ ଚାକିରି ପଛେ ବି ଭାଗୁଛନ୍, ଯେନ୍ଟାକି ଚାକିରି ବି କମ୍ ଅଛି ଆଉ ଦେଖବାର୍କେ ପାଉଛୁଁ। ତ ଆମର୍ ଏରିଆନୁ ଇଟା ପହଲା ଥର ମୁଇଁ ଦେଖିଛେଁ ଏନ୍ତା ହେବାର୍ଟା, ଇ ଚାଷଟା ହେବାର୍ଟା। ତ ଆଉ ବି ପିଲାମାନେ ବି ଏନ୍ତା କଲେ ଆଉ ଇମ୍ପ୍ରୁଭ୍ ହେତା, ଆମର୍ ଏରିଆଟା ଇମ୍ପ୍ରୁଭ୍ ହେତା ବୋଲି ଆଶା ଅଛି। କହେତେ ହେଲେ ବି ଭଲ୍ ଲାଗତା। ଯୁବ ଚାଷୀ ଜଟାଧାରୀଙ୍କର ଇ ସଫଳତା ଅନ୍ୟମାନଙ୍କ ଲାଗି ପ୍ରେରଣା ପାଲଟିଛି। ବରଗଡ଼ନୁ କ୍ୟାମେରା ପର୍ସନ ଯଶୋବନ୍ତଙ୍କର ସଙ୍ଗେ ବଲରାମ ଦୀପଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।